ଆଙ୍ଠିରେ ତୋର ନାକ ଟିପିଟା ଛୁଇଁ ସେ ହେବା। ବେଲେ ଇ ଫାଲ? ହଁ, ତୋର ଫାଲ ପୁରା ତଲେ ଲାଗିକରି ଯିବା। ଗାଁଡ଼ ଶୁଆ କେନ୍ତା ଘାଟିକେ ମାରବୁ ରେ, ଥତ? ନାଇଁ ମାରଲେ ମତେ ଭଲ୍। ଓଏ, ହେଟା ବି ଜାନିଛେ ରେ ଗାଁଡ଼ ଶୁଆର ପୁଏ। ଏ ଦେ। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା ପର୍ଯ୍ୟନ୍ତ ବଞ୍ଚି ରହ। ଉଠ ଗୋ ଦୂତୀ। ତୋର ମାର ଥୁତରା ହୋ ଆର୍ ଉଠ। ରାଣୀ ପୁଅ ମରିଆ ବଲା ହେଲେ ରେ। ହାଁ? ମରିଆ ବଲା ଦେଖିଲୁ? କିଏ? ହେ ଦେ। ତୁଇ ଗୁଟେ ଖଡ଼ା ଖିଆ ପିଲାଟେ କାମ। ମୁଇଁ ମରି ଯାନି ବୋଲି ପିଲା। କହେଲୁ ରେ, ମାତରୁ, ମୋର୍ ଥୁତରାରେ ଶୁନିଛେ ଆରୁ। ନି କହି। କହେଲୁ ବଲସି। ଏ ବା, ଶୁନ୍ ତ। ମୁଇଁ ନେଇ କହି ଗୋ। କହିଛେ ବେ ନାଇଁ। ଏ ବା, କହିଛୁ, କହିଛେ ମୋର୍ କଥାଟା ପଟି ଯିବା, ମୁଇଁ ହେଲି ମାଇଝି ଟୁକେଲ, ତୁଇ ହେଲୁ ଏର୍ରା ଟୁକେଲ, ଏର୍ରା ପିଲା। କାଁ କରି ରେନା ଦୁନା ହେମା, କହିଛୁ ମୋର୍ କଥାଟା ପଟି ଯିବା। ମୁଇଁ ନେଇ କହି ଆର୍ କେନ୍ତା କହିଛେ ବଲମି? ଏ ମାନେ, ହଁ, କହ ତ କାଁ ବୋଲେ ଶୁନ୍, ରହ, ଶୁନ୍, କହ। କାଁ ବୋଇଲି? ହଁ, କହ। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା। କେନ୍ତା ହେଲା? ନି କହି ବଲସି। ହେ। ହେନ୍ତା ନି ବୋଲି। କହିଲୁ? ତମେ ଭଲ୍ କରି ଶୁନ। ଏ ବାବୁ, ଦୂତୀ ଘରେ ମତେ କହେବାକେ ନି ଦେବାର ପିଲା। ହଁ, କହ। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା। ହେ କାଣା କହୁଛେ ସବୁ ଶୁନତାଲି। କହଲା ଯେ, କହଲା ତ ଶୁଣୁଛେ ମୁଇଁ। ରହ, କହ, ଆର୍ ପରେ କହ। ହଁ, କହ। ତୁଇ ଇଆଡ଼େ ଆ। ନି କହି ବସି। କହ, କାଁ ବୋଇଲୁ, କହ। କହିଦେମି, ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା ପର୍ଯ୍ୟନ୍ତ ବଞ୍ଚି ରହ, ଉଠ ଗୋ ଦୂତୀ ବୋଇଲି। ଏକ ନମ୍ବର କାଁତାଟେ କାଁ ହେଲା ନା? କାଁ ବୋଇଲା? ଏକ ନମ୍ବର କାଁତା କାଇଛେ? କେନ୍ତା କରି ଏକ ନମ୍ବର କହେଲା? କାଁ ବୋଇଲା କହ ତ? ତୁଇ ସଂସ୍କୃତ ପଢିଛୁ? ପଢିଛେ ଯେ, ଆର୍ ପଢମି କେଁ? ନାଇଁ ପଢି ଯେ, ବୁଝି ପାରୁଛୁ କା ସଂସ୍କୃତ? ହଁ ଯେ, ଅଧା ବୁଝିଛେ ଯେ। ହେଥିର୍ ଲାଗି ତ ତତେ ଅଲଗା ଶୁଭୁଛେ। ବୋଇଲେ କାଁ ବୋଇଲା? ସର୍ବାରିଷ୍ଟ ଶାନ୍ତିରିଷ୍ଟ, ଯେତେ ଦିନ ପର୍ଯ୍ୟନ୍ତ ବଞ୍ଚିଷ୍ଟ, ଏସ୍ କରିଷ୍ଟ ବୋଇଲେ। କାହାକେ, ମତେ? ତୋତେ। ହଁ, ହଁ। ମୁଇଁ ଯେ ମରି ଯା ବଲା ବୋଲଛେ ରେ, ମା, ମା ବା। ହଏ। ନା ରେ ପିଲା, ତୋର କେଡ଼େ କବାର ପଡଲା ରାତି ଡାକଲି ପିଲା। ଦୂତୀ ଗୋ, ଆଗୋ ଦୂତୀ, ମତେ ଭଲ୍ ନି ଲାଗବାର୍। କାଁ ବୋଇଲୁ? ମତେ ଭଲ୍ ନି ଲାଗବାର୍। ଆଗ ଫାଲ ପଛ ଫାଲ? କେନ୍ ଫାଲ ଭଲ୍ ଲାଗବାର୍? ମତେ ବି ଭଲ୍ ନି ଲାଗବାର୍। ରହ ରେ। ଗୁଟେ ପେସେଣ୍ଟ ସରାନ ଫେର୍ ଗୁଟେ ପେସେଣ୍ଟ ମାଡ଼ି ବୁଝ, ତୁଇ ନମ୍ବରରେ ରହ। ଯା ମୋର୍ କାଁ? ପେସେଣ୍ଟର ପଛରେ ରହ। ଯେ ଶୁନ ତ, ମୁଇଁ ହେ ଯମୁନା କୂଳରେ ଭାସି ଯିବାକେ ହେଲିନ। ମତେ ଟିକେ ତମର ଇ ପନତ କାନିରେ ଛିନି ଧରବ ବୋଲି ଡାକିଛେଁ। ତୁଇ ନଦକେ କାଁ ଗାଧି ଯାଉଛୁ? ମା ପୁରା ଟିଙ୍ଗାଲି ଚଟୁ, ଅନକା ଘାଟୁ, କୁଡ଼ାନ ଚାଟୁ। ପିଲାମାନେ କେନ୍ ସାଙ୍ଗ ଅଛେ, ନଦକେ ଗାଧି କର ତ। ଆଜିକାଲି ସରକାର ସବୁ ଗାଁ ଥି ପାନି ସୁବିଧା କଲାନ। କେନ୍ ଗାଁର ଆର୍ ଅସୁବିଧା ଅଛେ? ଯେ ହେଲେ ବି ଘର ମାନକୁ ନଲକୁଆଁ ବି କୁଡୁଛନ୍, ହଁ। ଯେ ଯେନ୍ତା ପାତାଲ ବୋରିଂ ଖୋଲୁଛନ୍, ହଁ। ଯଦି ତୋର ମା କେନ୍ ମା ମାନକୁ ଟଙ୍କା 200 ଦେଲେ, ପାନି ଦେଲେ, ଉଲାରେ ଗାତୁ, ଦୁଲାରେ ବର୍ତୁ, ଘିରେ ଖାଇଲେ ଗୁଡସା ହସ୍ତୁ, ମା ପୁରା ଟିଙ୍ଗାଲି ଚଟୁ, ପିଲାମାନଙ୍କର ସାଙ୍ଗ ଅଛେ, ନଦକେ ଗାଧି ଯା, ଭାସି ଯାଉଛେ। ଯା ଭାସି ଯା। ହଁ। ଯା। କାଁ ବେଲି? ହଁ। ଯା। ସତ୍ କହ, ତତେ କେନ୍ତା ଲାଗୁଛେ ହେଟା କହ। ମତେ ଭଲ୍ ନି ଲାଗବାର୍ ବଏଲି ପରେ। ତୋର ଝାଡ଼ା କ୍ଲିୟର ଯାଉଛେ? ହଁ। ମତେ ବି ଟୋଟାଲ ଭଲ୍ ନି ଲାଗବାର୍। ତତେ କେନ୍ତା ଲାଗୁଛେ? ଭଲ୍ ନି ଲାଗବାର୍। ଭଲ୍ ବେ କେନ୍ତା ଲାଗୁଛେ? ଭଲ୍ ନି ଲାଗବାର୍। ନାଇଁ, ହେଟା ନି ପଚାର, ତତେ କେନ୍ତା ଲାଗୁଛେ କହ। ଦେହ ମୁଡ୍ ଟିକେ ଖୁଜାଲା ଖୁଜାଲା ଏନ୍ତା ଲାଗୁଛେ। ଆର୍ କେନ୍ତା ଲାଗୁଛେ? ଖାଇ ସାରଲେ ଆର୍ ଭୋକ୍ ନି ଲାଗବାର୍। ଆର୍ କେନ୍ତା ଅଛେ? ଶୁଇକରି ଉଠିଲେ ଟୋଟାଲ ଝୁମରା ନି ଲାଗବାର୍। ଆର୍ କେନ୍ତା ଲାଗୁଛେ? ଲାଟ୍ରିନ୍ ରୁ ଫିଟେ ଝାଡ଼ା ନି ଯିବାର୍। ଗୁଟେ କଥା କହ, ଆମର୍ ଯେନ୍ ଆଜ୍ଞା ଚୌକିରେ ନି ବସିଛନ୍, ଇ ଆଜ୍ଞାକୁ ପଚରାବୁ ଯେ ଏନେ ଭଲ୍ ଟ୍ରିଟମେଣ୍ଟ କେନ୍ ରହୁଛେ ବଲବୁ। ହଁ। ଟ୍ରିଟମେଣ୍ଟ ପାଖେ ପଳେଇ ଯିବୁ, ଗୁଟେ ସୁଜାରେ ପଇସା କ୍ଲିୟର ହେଇଯିବୁ। କାହାକେ ଚିହ୍ନିଛେ ଯେ ମୁଇଁ କାହା ନିକେ ଯିମି ରେ ମାନା ହୋ ଆଜ୍ଞା? ତୁଇ ନ ମୋର୍ ସବୁ କିଛି, ତୁଇ ନ ମୋର୍ ମା, ମୋର୍ ବୁଆ, ମୋର୍ କକା, ମୋର୍ କାକି, ମୋର୍ ଝି, ମୋର୍ ଝିଆରୀ, ମୋର୍ ମାହାଜି। ଗାଡ଼ସା ମାଝି ବାଲାଟା ମୁହେଁ ମୁହେଁ ରଖିଛେ। ମାତୃ। ବାବୁ ଗୋ! ହଁ, ହଁ। ଗୋପର କାଲିଆ ମୋର ମୟୂର ଚୁଲିଆ, ଗୋପର କାଲିଆ ମୋର ମୟୂର ଚୁଲିଆ, ଏ ତୋର ମୁଡ଼େ ମଜରୁ ଚୁଲା ଖୁଚି ଦେତି ରେ। ମଧୁମାଲତୀ ଫୁଲେ ରେ କାହ୍ନୁ, ଏ ତୋର କଲା ଦିହିକେ ସଜେଇ ଦେତି। ମଧୁମାଲତୀ ଫୁଲେ ରେ କାହ୍ନୁ, ଏ ତୋର କଲା ଦିହିକେ ସଜେଇ ଦେତି। ଗୋପର କାଲିଆ ମୋର ମୟୂର ଚୁଲିଆ, ଗୋପର କାଲିଆ ମୋର ମୟୂର ଚୁଲିଆ, ଏ ତୋର ମୁଡ଼େ ମଜରୁ ଚୁଲା ଖୁଚି ଦେତି। ମଧୁମାଲତୀ ଫୁଲରେ କାହ୍ନୁ, ତୋର କଲା ଦିହିକେ ସଜେଇ ଦେତି। ମଧୁମାଲତୀ ଫୁଲରେ କାହ୍ନୁ, ତୋର କଲା ଦିହିକେ ସଜେଇ ଦେତି। ଏକା ସାଙ୍ଗେ ଦୁଇଟା ଡାକ୍ତର ଲାଗୁଛନ୍ ତତେ ନି? ହେଟା ସେ ମିସ୍ତ୍ରୀ ନି। ତେବେ ଯାଇକି ତତେ ହା ଲାଗୁଛି। ଆକୁଟ କୁତକୁତାଲେ ମୁଇଁ ହେନେ ଜାନଲି। ହଏ, ମତେ ହାତରେ ମିଲାଲେ ଯେ ଭଲ୍ ଲାଗଲା ଗୋ। ହେନେ ଟିକେ ଡିଷ୍ଟର୍ବ ରଖିଦେଲି। ମନ୍ ଟିକେ ଖୁଟ ଖୁଟ ଲାଗଲା ମତେ। ଟିକେ ମନ୍ ନି ଲାଗଲା। ହଏ, ଟିକେ ଢଙ୍ଗ ନି ଲାଗଲା। କହେମି, ମିସ୍ତ୍ରୀ ଆଜ୍ଞା ତ ହେଟା, ମୋର୍ ଛୁଆକର୍ ଚଡ଼ି ଫାଲେ ଘିନମି ଇଟା। କାଁ ହେଲା? ମୋର୍ ଛୁଆକର୍ ଚଡ଼ି ଫାଲେ ନ ହେବା। ତମର ଆଡ଼େ ଫାଲ ଫାଲ କରି ଘିନସନ୍। ଇମା ଦେଖ ଗୋ, ପଇସା ଜାନିକି ରେଟ୍ କେନ ଗୋ? ପଇସା ଜାନିକରି ରେଟ୍ କି ସାମାନ ଜାନିକରି ରେଟ୍? ହଁ, ତୋର ଥୁତରା ଜାନିକି ରେଟ୍। ନାଇଁ ମା, ଆମର ଆଡ଼େ ଜିନିଷ ଜାନିକରି ରେଟ୍ ବୋଲସୁଁ। ନାଇଁ ମା, ଆମର ଆଡ଼େ ପଇସା ଜାନିକି ରେଟ୍। ଆ ଦେଖ, ମୋରଟା ଦୁଇଟା ଛୁଆ କିନି। ହଁ। ଗୁଟେ ଫାଲ ଚଡ଼ି ଘିନମି। ଆର୍ ଫାଲ ଫାଲ କରି ପିନ୍ଧାମି। ଏ ମା ଦେଖ, ଏନ୍ତା କର, ମୋରଟା ଦୁଇଟା କିନି। ସକାଳ 6 ବଜେନୁ ଗୁଟେ ପିନ୍ଧାମି 12 ବଜେ ତକ୍। ତାରଟା ହିଟେଇ ଦେମି। ଆର୍ ଗୁଟେ ପିନ୍ଧାମି 12 ବଜେନୁ ବେଲବୁଡ଼ା ତକ୍। ରାତି ହେନ୍ତା ରଖିଦେମି। ଗୁଟେ କାମ କରବ। ତାର ମାନେ ରାତ ଦିନ ମିଶିକି 24 ଘଣ୍ଟା। ହଁ। ଆଜିକାଲି ଦେଖୁଛୁ ସରକାର ମନା କରୁଛେ, ଜହ ବେଲ ଡ୍ୟୁଟି ନି କର ବୋଲୁଛେ। ହଁ। 8 ଘଣ୍ଟିଆ ସିଫ୍ଟ ହେବା, ଗୁଟେ ଜିନିଷ କେ ଘିନବ ଯେ ତିନି ମାଇ ପିଲା ବ୍ୟବହାର କର। ଭାଗ ରେ, ମାତରୁ, ମତେ ଆର୍ କସୁ ମାରେ, ମୋର୍ ଟାଇମ୍ ଅଛେ। ନାହେଲେ ଗୁଟେ କାମ କରବୁ। କାଣା? ଗୁଟେ ଘିନବୁ ଯେ, ଫାଲେ ଫାଲେ କାଁ କରି ପିନ୍ଧାବୁ, ଦୁହେ କର ଗୁଡ଼ ଗୁଟେ ଗୁଟେ ଢୁକେଇ ଦେବୁ ପେଟ ରେ ବୋଲେ ଚାଲୁଥିବେ। ହଏ ଗୋ, ଥୁତନା ପିନ୍ଧି ମରନ୍ ତ। ହଏ ନି କାଁ ଗୋ? ହଁ ବୋ। କପାଲେ ମଖାମି ଚନ୍ଦନ, ଭାଙ୍ଗି ଖୁଆମି ତତେ ପାନ। ପିନ୍ଧାମି ପାଟ ପୀତାମ୍ବର, ଦୁହି ଆଖି କାଜଲ ଗାର। କପାଲେ ମଖାମି ଚନ୍ଦନ, ଭାଙ୍ଗି ଖୁଆମି ତତେ ପାନ। ପିନ୍ଧାମି ପାଟ ପୀତାମ୍ବର, ଦୁହି ଆଖି କାଜଲ ଗାର। କହ ରହସୁଲା ଘଡ଼ିରେ ତୋର ପାଶେ ବସି କରି, କହ ରହସୁଲା ଘଡ଼ିରେ ତୋର ପାଶେ ବସି କରି। ଏତର, ଏତର, ଏତର କଅଁଲି କଥାଟା ଶୁଣୁଥିତି ରେ। ମଧୁମାଲତୀ ଫୁଲରେ କାହ୍ନୁ, ତୋର କଲା ଦିହିକେ ସଜେଇ ଦେତି। ମଧୁମାଲତୀ ଫୁଲରେ କାହ୍ନୁ, ତୋର କଲା ଦିହିକେ ସଜେଇ ଦେତି। ଆଗୋ ଦୁତିକା ବୋଇଲେ ନନ୍ଦର ବାଲ, ନିଶା ରାତି ମତେ ଚୁମ୍ପା ଡାକିଲା। ଦୁତିକା ବୋଇଲେ ନନ୍ଦର ବାଲ, ନିଶା ରାତି ମତେ ଚୁମ୍ପା ଡାକିଲା। ଶ୍ରୀକୃଷ୍ଣ ବୋଇଲେ ଜାଣୁ ନାହିଁ କି, ଶ୍ରୀକୃଷ୍ଣ ବୋଇଲେ ଜାଣୁ ନାହିଁ କି, ରଙ୍କା ଅବତାର ଦହି ପାଇ ରୂପାଲୁଣି ତୁଳେ ମୁହିଁ। ଧନରେ ଆଜ ଯାଏ ରାସ ମୁଇଁ କରି ନାହିଁ ବଶ। ଝାଡ଼, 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 ଝାଡ଼। ଆଜ ଯାଏ ରାସ ମୁଇଁ କରି ନାହିଁ ବଶ। ଆର୍ ସଜନୀ ଗୋ, ସଜନୀ ଗୋ, ସଜନୀ ଗୋ, ମତେ ଦୁତି, ମତେ ଗୋପୀମାନେ ହେଲେ ନାଇଁ। ସଜନୀ ଗୋ, ସଜନୀ ଗୋ, ମତେ ଗୋପୀମାନେ ହେଲେ ନାଇଁ। ତି ଗୋ। କାଣା ହେଇଛେ ଜାନିଛ? କାଣା? କାଲି ଯମୁନା କୂଳେ 16 ସହସ୍ର ଗୋପୀଙ୍କ ମଧ୍ୟରେ ତମର ସୁନ୍ଦରୀ ଭୁଆସେନଟେ ଦେଖିକରି ମୁଇଁ ଭଲ ପାଉଛେ। ହେମାନଙ୍କୁ ଟିକେ ଆଇନ ଦେବ ଝିଅ। କାଁ ବଏଲୁ? ତମର ପରାର ଭୁଆସେନ ଜଣେକେ ଦେଖିକରି ମୁଇଁ ଭଲ ପାଉଛେ, ହେମାନଙ୍କୁ ଟିକେ ଆଇନ ଦେବ ଝିଅ। ଆମର ପରାଥି ତ ହେନ୍ତା ଭୁଆସେନ ମାନେ ନେଇ ନ ରେ ବା। ନେଇ ନ? ଆମର ପରାଥି ହେନ୍ତା ଭୁଆସେନ ଗୁଟେ ନେଇ ନ। ତୁଇ କାହାକେ ମନ କରୁଛୁ? ଆମର ପରାଥି ଯେନ୍ ଭୁଆସେନ ମାନେ ନି ଅଛନ୍, ଅଧା ଯେନ୍ 10 ଘର ଅଛୁଁ ଆମେ, ଆମର ପରାଥି ଅଧା ଅହଁକିରେନ୍ଟା ଅଛନ୍, ଅଧା ଛୁଟଜିନେନ୍ଟା ଅଛନ୍, ଅଧା ଖରାପିଏନ୍ଟା ଅଛନ୍, ଆର୍ ଢଙ୍ଗରେ ନ ଗୁଟେ ନାଇଁ। ଖାଲି ଗୁଟେ ଖାଲି ଏନ୍ଟା ଅଛେ। କିଏ? ନା ଗୋ, ଆମର ପରାଥି ଯେନ୍ 10 ଘର ନି ଅଛୁଁ, ହଏ ଗୋ। ଲୁକଟା ଗୁଟେ ନି ନ। ହଏ, ହଏ। ଖାଲି ଗୁଟେ ଖାଲି ଏନ୍ଟା ଅଛେ। ହଏ। ଜାନିଛୁ? କିଏ ସେଟା? ଯେନ୍ ଗୁଟେ ଖାଲି ଏନ୍ଟା ଅଛେ, ସେଟା ମୁଇଁ ଖାଲି ଏନ୍ଟା। କଲାରେ କେରଚି। କେରଚି ବସେ, ନୁକଟାକେ ନୁକ ବଲେ ତାଇ ଚିଉଁଛି। ହଗା ମୋର୍ କଥା, ହଁ, ଏ ବା ମୁଇଁ ବି ଅନ୍ୟ ହେଲା। ଦେଖ ତ, ନହିଲେ ଯେନ୍ ଅଛନ୍, ହଁ। କେତେ ଭଲ୍ ନି ଲାଗୋ ବା। ଆଗୋ, ତୋର୍ ଥୁତନା କେ ଯେନ୍ କଟିଂ କରୁଛି ଯେ। ଗୁଟେ ଯେନ୍ ଏନ୍ଟା ନି ବୋଲୁଛେ, ଆ କହିଲା। ହେଟା ରଖେ କେନ କହିଦେନି? ଖାଲି ଗୁଟେ ଯେନ୍ ଏନ୍ଟା ବୋଲୁଛେ ରେ ବା, ଖାଲି ମୁଇଁ ଏକଲା ଖାଲି ଏନ୍ ଅଛେ, ହେଲା ଆମର୍ ପରା। ତମେ? ମୁଇଁ ଏକଲା। ମୁଇଁ ତମର୍ କଥା ନି କହେବାର୍। କାର୍ କଥା ସେ? କାର୍ କଥା କହୁଛେ? କହିଦେ। କହିଦେମି? କହିଦେ। ତୁଇ ଫେର୍ ପଛେ ନାଇଁ ଅଟକାବୁ। ଯେ ଶୁନ୍ ତ। ହଁ। ତୋରଟା କହେବୁ ଆର୍ ମୋରଟା ବି ଟିକେ କହି ଲାଗବୁ। କିଏ, ମୁଇଁ? ହେ। ତୋରଟା ଫେର୍ ମୁଇଁ କହେମି? ହବ, ଟିକେ ଯା କହି ଲାଗବୁ। ଏ ବାବୁ। ହଁ? ତୋରଟା ତୁଇ କହେବୁ ଆର୍ ମୋରଟା ମୁଇଁ କହେମି। ତୋରଟା ତୁଇ କହେବୁ, ମୋରଟା ମୁଇଁ କହେମି। ହଁ, ଚାଲ୍, ତୁଇ କହ, ମୁଇଁ କହେମି ଯେ। ହେନ୍ତା କାଏ? ଇ ଦୁତି ଆଣି ଦେ ଗୋ, ଦୁତି ଆଣି ଦେ। ଟିକେ। Waiting for you. ଇ ଦୁତି ଆଣି ଦେ ଗୋ, ଦୁତି ଆଣି ଦେ। ଇ ଦୁତି ଆଣି ଦେ ସୁନା କେ ମୋର ଗୋ। ଆର୍ ସେ ମୋର୍ ଗଲାର ହାର, ଆର୍ ସେ ମୋର୍ ଗଲାର ହାର ରେ ମୋର ଅତି ନିଜର। ଦୁତି ଆଣି ଦେ ରାନୀ କେ ମୋର, ଦୁତି ଆଣି ଦେ ସୁନା କେ ମୋର, ଦୁତି ଆଣି ଦେ ଧନ କେ ମୋର ରେ। ସେ ମୋର ଅତି ନିଜର, ମୋର ଅତି ନିଜର, ମୋର ଗଲାର ହାର ରେ। କହିସାରଲୁ କେଁ? ତୋରଟା କହ, ମୋରଟା ବି କହେମି, ତୋରଟା ବି କହେବୁ ଏକା ସାଙ୍ଗେ ନା ଗୋ। ଯେ ତୋରଟା କହିସାରଲୁ ତ? ହେନ୍ତା କାଏଁ? ବାବୁରେ, କହିଦେବାକେ ପଡ଼ବା। ହଁ। ଇ ଦୁତି ଆଣି ଦେ ଗୋ, ଦୁତି ଆଣି ଦେ, ଦୁତି ଆଣି ଦେ ସୁନା କେ ମୋର ରେ। ସେ ମୋର୍, ସେ ମୋର୍, ସେ ମୋର୍ ଗଲାର ହାର, ଗଲାର ହାର, ଗଲାର ହାର ରେ ମୋର ଅତି ନିଜର। ଦୁତି ଆଣି ଦେ ସୁନା କେ ମୋର ଗୋ। ଦୁତି ଆଣି ଦେ ରାନୀ କେ ମୋର ରେ। ସେ ମୋର୍ ଗଲାର ହାର, ଗଲାର ହାର ରେ ମୋର ଅତି ନିଜର। ଆଗୋ ତାର୍ ଲେଖେ ସୁନ୍ଦରୀ ମୁହିଁ ଇ ସଂସାରେ ନାଇଁ ଥିବେ କେହି ଗୋ, ନାଇଁ ଥିବେ କେହି। ଆଗୋ ତାର୍ ଲେଖେ ସୁନ୍ଦରୀ ମୁହିଁ ଇ ସଂସାରେ ନାଇଁ ଥିବେ କେହି ଗୋ, ନାଇଁ ଥିବେ କେହି। କେତେ ଦିନ ଧରି ଗୋ ବିଧାତା ଗଢ଼ିଛେ, କେତେ ଦିନ ଧରି ସେ ବିଧାତା ଗଢ଼ିଛେ। ଧନ୍ୟ ଧନ୍ୟ ସେ କାରିଗର ଗୋ। ବଜାର। ଆଗୋ ଦୂତୀ, କାହାର କଥା କହେଲି ବୁଝି ପାରଲ? ନାଇଁ। ତାର ନାଁ କାଁ କହିଲେ କେନ ଗୋ? ନାଁ, ନାଇଁ, ନି ବଲି। ନି ଜାନି ବୋଲସି। ନି ଜାନି ବୋଲସି। ସତେ ନି ଜାନି ତମେ? ମେଢ଼ି ପାଞ୍ଜି ଗୋ। ହେ, ତମର ପରା ସୁନ୍ଦରୀ କିଏ ଅଛନ୍ ଯେ ନାଇଁ ଜାନି ତମେ? ନାଇଁ ତ ମା, ମୁଇଁ ଯେ ନାଁ ତୁଇ ଜାନିଛୁ, ଜାନି। କିଏ ମୁଇଁ? ହେ ନାଁ ଜାନିଥିଲେ ଧରି ନି ଦେତି ନ। ନି କେଁ ମା? କହିଦେ, କ୍ଲିୟର କ୍ଲିୟର କହିଦେ, ବୁଢ଼ା ବୁଢ଼ୀ। ଆର୍ ଶୁନ୍ ଶୁନ୍ ଗୋ ଶୁନ୍ ଦୂତିକା, ହେ ରାଧା ଲାଗି ମୋର୍ ଜୀବନ ଯିବା, ହେ ତାକେ ଜାନବୁ ଘାଏ ଡାକି। ହି ସୁନାର ହି ଚେନ୍ ଟାକି। ଆଚ୍ଛା। ଯଦି ତମେ ନାଇଁ ଆନିଦେଲେ, ଆରୁ ଦିନା କେତେ ଗଲେ ମରି ଯିମି ନ ଗୋ, ଡକ୍ଟର ଦେଲା ନ ଲେଖି। କାଁ ବଏଲା? କାଁ ବଏଲା ଡକ୍ଟର? କାଁ ବଏଲା? ମତେ କାଁ ବଏଲା ଜାନିଛ? କାଁ ବଏଲା? ବାବୁରେ, ଡକ୍ଟର କାଁ ବଏଲା? କାଁ ବଏଲା? ତୋର ଘରେ ଯଦି ତୁଇ ଯଦି ଚେରିମୁଲି ଉଷ ଯଦି କରବୁ ବୋଲେ ବାଞ୍ଚବୁ। ଆର୍ ଇ ମେଡିସିନ ଯଦି ଟ୍ୟାବଲେଟ ପତର ଯଦି ବାବୁରେ, ଇ ସରକାରୀ ଉଷ ଯଦି ଖାଇବୁ, ହଁ, ହେଟା ଫେଲ ହେବା। ହଁ, ତୁଇ ଯିବୁ। କାମ। ଜାନି ନ। ହଁ। ଓ ପୁଙ୍ଖାଡୁ। ହଁ। ତୁଇ ପଲାବୁ ବୋଲୁଛୁ? ହଁ, ତୁଇ ଯିବୁ। ହେନ୍ତା ବୋଲୁଛୁ? ଏ ବାବୁ, ଦୂତୀ ଘରେ ଥିଲେ ସବୁ ମତେ ସାହା ହେବେ। ଓହୋ! ହେଲେ ମୋର୍ ଭାଇ ଜଣେ, ହଁ, ମନ୍ ଲାଗି ବୋଲିକରି ଗୀତ ପଦେ ଲାଗି ଲକ୍ଷେ ଟଙ୍କାର ଝୁମରାକେ ମାରିକରି ଅଛନ୍। ହଁ। ପାଗଲ ପ୍ରେମୀ, ମୁଇଁ ତ ପାଗଲ ପ୍ରେମୀ। ତୋର ଲାଗି ବୋଲି। ଏ ତୁମକେ ହେନ୍ତାରି ଖାଉଥିଲେ ପିତା କରସି। କାଁ କରବ? ପିତା କରସି ବୋଲେ? ପିତା କରବା। ଗୁଟେ ତୁମକେ ଶେଷେ କି ଶେଷେ ତୁ କାଁ ଲାଗବା? ଦେଇ ଦେ। ବାବୁରେ, ମନଟା ମୋର୍ ଭାଇମାନଙ୍କର ଯେନ୍ ଜାଗାରେ ଅଛେ, ସେମାନଙ୍କୁ ସେଟା ଏକା ଦେବାକେ ପଡ଼ବା। ଆମର୍ ମୁନୁ ପୁଡ଼େ, ଯେନ୍ଟା କି ମୁନୁ ଭାଇ ଲାଗି ଗୀତ ଗାଇବାକେ ପଡ଼ବା। ଟାଇମ୍ ପଡ଼ଲେ ଥରେ ଦୁଇଥର କାଣା ବୋଲୁଛ, ତିନ୍ ଥର, ଚାର୍ ଥର, ପାଞ୍ଚ ଥର ବି ଗାଇବାକେ ପଡ଼ବା। ଆର୍ ତୋର ଲାଗି ବୋଲି ମୋର୍ ଦୁନିଆ ଛାଡ଼ି ଯିମି। ହେ ଧନ ଦିଏ ବିହାନେ ବାତାତେ। ଏ ତୋର ଆଖି ଦେଖୁଥିବା ମତେ। ତୋର ଆଖି ମୋ ଲୁହ ଦେଇ। କେବେ ନାଇଁ ପାରୁ ସୁଖେ ରହି। କାନ୍ଦି କାନ୍ଦି ମରି ଯିମି। ଆଚ୍ଛା। ପାଗଲ ପ୍ରେମୀ, ମୁଇଁ ତୋର ପାଗଲ ପ୍ରେମୀ। ତୋର ଲାଗି ବୋଲି ମୋର୍ ଦୁନିଆ ଛାଡ଼ି ଦେମି। ମତେ ଏକଲା କରି ନାଇଁ ଛାଡ଼ି ଯିବୁ, ମତେ ସାଥ କେଭେ ନାଇଁ ଛାଡ଼ି ଦେବୁ। ମତେ ଏକଲା କରି ନାଇଁ ଛାଡ଼ି ଯିବୁ, ମୋର୍ ସାଥ୍ କେବେ ଛାଡ଼ି ନାଇଁ ଦେବୁ। ତତେ ଜିଆ ଜିଆ ରେ ପିଆ ହେଉଥିବା ସାଙ୍ଗେ ରଖିଥିମି ଲୋ। ଆର୍ ପାଗଲ ପ୍ରେମୀ, ମୁଇଁ ତୋର୍ ପାଗଲ ପ୍ରେମୀ। ପାଗଲ ପ୍ରେମୀ, ମୁଇଁ ତୋର୍ ପାଗଲ ପ୍ରେମୀ, ତୋର୍ ଲାଗି ବୋଲି ମୋର୍ ଦୁନିଆ ଛାଡ଼ି ଯିମି। ପାଗଲ ପ୍ରେମୀ, ମୁଇଁ ତୋର୍ ପାଗଲ ପ୍ରେମୀ, ତୋର୍ ଲାଗି ବୋଲି ମୋର୍ ଦୁନିଆ ଛାଡ଼ି ଯିମି। ମୋର୍ ଭାଇମାନଙ୍କର ରିକ୍ୱେଷ୍ଟ ଟିକେ ରଖଲି। ତ ଆଗକେ ଯିବାକେ ପଡବା, ସମିଆ ଅନୁପାତରେ ଆମର ଦଣ୍ଡ ଟିକେ କରବାକେ ପଡବା। ନାଇଁ କେଁ? ଆଗୋ ଦୂତୀ, ମୋର୍ ରାଧାର୍ ଲାଗି ବୋଲି ମୁଇଁ ତମକୁ ଡାକିଛେଁ, ମୋର୍ ରାଧା ମାଇକେ ଟିକେ ଆନିଦେବ ଯ। ମାମୁ, ତାର୍ ମାଇ ନିକେ ପଠଉଛେ। ଆଘ କବାର୍ କରୁଥିଲି, ନର୍ଦି ଯା, ନର୍ଦି ଆସେ, ଏବେ ଛାଡ଼ିନୁ ବାପା। ଅଲଗା କାହାକେ ଟିକେ ବରବୁ। ଇ ବୀରେ ବାଗିର୍ କରିଲା। ହେଁ? ଇ ପୀରେ ବାଗିର୍ କରିଲା। ନାଇଁ ଗୋ, ମତେ ଟିକେ ଅଏନ୍ ଲାଗେନି। ହଏ ଗୋ, ଇ ପୀରେ ବାଗିର୍ କରିଲା। ଯେ ମିସ୍ତ୍ରୀ ଭଞ୍ଜା ବି କହୁଛନ୍, ଇ ପାରେ କର। ହେନ୍ତା କେଁ? ହଏ। ମାମୁ। ଓ! ବେଲେ ଇ ଥରେ ନ। ଇ ଥରେ ନ। ଆର୍ କେଭେ ନି? ଆର୍ କେଭେ ନି। କିଏ ଜାନେ, ସବୁବେଲେ ତୁମେ ବର୍ଗିସ କାଏଁ ଯେ ଗୋ? ନାଇଁ, ଆର୍ ନାଇଁ। ଆଁ? ଆର୍ ନାଇଁ। ଆଗୋ ମାନି ଯା ମୋର୍ ମନା, ଆଗୋ ଗେହ୍ଲା ସୁନା, କେତେ ବର୍ଷ ମାଇ ମାଇ। ଓହୋ! ଆଗୋ ମାନି ଯା ମୋର୍ ମନା, ଆଗୋ ଗେହ୍ଲା ସୁନା, କେତେ ବର୍ଷ ମାଇ ମାଇ। ହେ ମୋର୍ ମୁଡ଼୍ ଖାଇବୁ ପିଲା, ହେ କଥା କହେବୁ ନାଇଁ। ମା। ହେ ମୋର୍ ମୁଡ଼୍ ଖାଇବୁ ଗୋ, ହେ କଥା କହେବୁ ନାଇଁ। ହେ ଦେଖଲୁ। ଆଗୋ ମାନି ଯା ମୋର୍ ମନା, ଆଗୋ ଗେହ୍ଲା ସୁନା, କେତେ ବର୍ଷ ମାଇ ମାଇ। ମାନି ଯା ମୋର୍ ମନା, ଆଗୋ ଗେହ୍ଲା ସୁନା, କେତେ ବର୍ଷ ମାଇ ମାଇ। ମୋର୍ ମୁଡ଼୍ ଖାଇବୁ ପିଲା, ହେ କଥା କହେବୁ ନାଇଁ। ମୋର୍ ମୁଡ଼୍ ଖାଇବୁ ଗୋ, ହେ କଥା କହେବୁ ନାଇଁ। ମୋର୍ ମୁଡ଼୍ ଖାଇବୁ ମା, ହେ କଥା କହେବୁ ନାଇଁ। ମାନର ଭଣଜା ହେବ ଶ୍ୟାମ ଘନଟା ବୋଲି କହେମି ତାକେ। ଲୁକେ ଜାନି ଗଲେ ହିନି ତାପସରା ଲାଗି ଲାଗେ କେ ମତେ। ମାନର ଭଣଜା ହେବ ଶ୍ୟାମ ଘନଟା ବୋଲି କହେମି ତାକେ। ମତେ। ମାନି ଯା ମୋର୍ ମନ ହେବୁ କଥା ସୁନା, ମାନି ଯା ମୋର୍ ମନ ହେବୁ କଥା ସୁନା, ପିଲା କେତେ ବସ ନେଇ ନେଇ। ମୋର୍ ମୁଡ଼କା ବୁଆ ହେ କଥା କହେବୁ ନେଇ। ମୋର୍ ମୁଡ଼କା ବୁଆ ହେ କଥା କହେବୁ ନେଇ। ମୋର୍ ମୁଡ଼କା ବୁଆ ହେ କଥା କହେବୁ ନେଇ। ଆଗୋ କାର୍ ସାଙ୍ଗେ ସାଙ୍ଗ ହେଉଛୁ ରେ ପିଲା, କିଏ ତୋତେ ରେ ଶିଖାଲା? କଅଁଲି ବୟସ ଆଗୋ ପୀତବାସ ମହଲି ଯିବୁ ଗୋ ପିଲା। କାର୍ ସାଙ୍ଗେ ସାଙ୍ଗ ହେଉଛୁ ରେ ପିଲା, କିଏ ତୋତେ ରେ ଶିଖାଲା? କଅଁଲି ବୟସ ଆଗୋ ପୀତବାସ ମହଲି ଯିବୁ ଗୋ ପିଲା। ମାନି ଯା ମୋର୍ ମନ ହେବୁ କଥା ସୁନା, ମାନି ଯା ମୋର୍ ମନ ହେବୁ କଥା ସୁନା, ପିଲା କେତେ ବସ ନେଇ ନେଇ। ମୋର୍ ମୁଡ଼କା ବୁଆ ହେ କଥା କହେବୁ ନେଇ। ମୋର୍ ମୁଡ଼କା ବୁଆ ହେ କଥା କହେବୁ ନେଇ। ମୋର୍ ମୁଡ଼କା ବୁଆ ହେ କଥା କହେବୁ ନେଇ। ବାବୁ। ହଁ। ଆଜ୍ଞାଙ୍କ ରିକ୍ୱେଷ୍ଟ ରଖ। କାଁ ବୋଇଲ? ଆଜ୍ଞା କାଣା କହିଥିଲେ ରଖ। ଆଜ୍ଞା କାଁ ବୋଲିଥିଲେ? ହଏ। କାଁ ବୋଲିଥିଲେ? କାଁ ବୋଲିଥିଲେ ଯେ, ମହରା ପରେ ଖାଇଦିଅ, ତାର ପଛେ ମରବ ପରେ। ଏ ବାବୁ, ଆଜ୍ଞା ମାନେ ମହରା ଗୁଟେ ଗାଇ କହିଛନ୍। ଆର୍ ଗୁଟେ ଆମର ଭାଇ ଜଣେ କହିଛନ୍, ତାକର ଗୀତ ଗାଇ ଦେଇକରି ଆଗକେ ଯିବାକେ ପଡବା, ନାଇଁ କେଁ? ଆର୍ ଭଲ୍ ପାଉଛେଁ, ଆର୍ ଭଲ୍ ପାଉଛେଁ ଲୁକି ଲୁକି ଲୋ ତତେ। ହଁ, ହଁ। ଆର୍ କେବେ ଧନ ମନର କଥା ଆର୍ କହି ନାଇଁ ପାରେ ସତେ। ହେ ତତେ ଆଉ କିଏ, ହଁ, ହଁ। ହେ ଧନ ଦେଖିଦେଲେ, ହଁ, ହଁ। ହେ ତତେ ଆଉ କିଏ ଲୋ ଦେଖିଦେଲେ, ହେ ସହି ନାଇଁ ପାରେ ସଜନୀ। Feel my love, feel my love, ହାୟ ହାୟ ରେ ମୋର୍ ଚାନ୍ଦିନୀ। ମୁଇଁ ଦିବାନା I love you ରେ ସଜନୀ। Feel my love, ହାୟ ହାୟ ରେ ମୋର୍ ଚାନ୍ଦିନୀ। क्या बात! ବାବୁରେ, ବାବୁରେ ପିଣ୍ଟୁ, ଇଟା କାହାର ଫରମାଇଶ ଥିଲା ଜାନିଛ? ହଁ, ହଁ। ଆମର ଇଟା ସମରେଶ ଭାଇର ଫରମାଇଶ ଥିଲା। ତେଣୁକରି ଇ ଫିଲ୍ ମାଇ ଲଭ୍ ଗୀତ ଟିକେ ଗାଇଦେବାକେ ପଡବା। ହଁ, ହଁ। ଆଜ୍ଞା। ଯିବାରେ ସତେ। ଭଲ୍ ପାଉଛେଁ, ଭଲ୍ ପାଉଛେଁ, ଲୁକି ଲୁକି ଲୋ ତତେ। କେବେ ଧନ ମନର କଥା କହି ନାଇଁ ପାରେ ସତେ। ତତେ ଆଉ କିଏ ଧନ ଦେଖିଦେଲେ, ତତେ ଆଉ କିଏ ଲୋ ଦେଖିଦେଲେ, ସହି ନାଇଁ ପାରେ ସଜନୀ। Feel my love, feel my love, I love you ରେ ଚାନ୍ଦିନୀ। ମୁଇଁ ଦିବାନା, I love you ରେ ସଜନୀ। Feel my love, ହାୟ ହାୟ ରେ ମୋର୍ ସଜନୀ। ମୁଇଁ ଦିବାନା, I love you ରେ ଚାନ୍ଦିନୀ। ବାବୁରେ ପିଣ୍ଟୁ ମହାରାଜ। ଆଜ୍ଞା। ଖାଇଦେଲେ ହେତକେ ଜାଣୁଥିବୁ। ଆମେ ସଭେ ଜାନୁଛୁଁ। ନାଇଁ କେଁ? ହଁ, ହଁ। ତ ଭାଇମାନଙ୍କର ରିକ୍ୱେଷ୍ଟ ଟିକେ ରଖବାକେ ପଡ଼ବା। କାଏଁ କରି ବୋଇଲେ ଇମାନେ ଶୁଇ ଯିବାର ଲାଗି ଘାଟି ହେଇଗଲେ। ହଁ, ହଁ। ଝୁମରା। Last and first. Jhumra ଲାଗଲା, କାଁ କରବେ? ପିନ୍। ଯିମା ତ। ଭଲ୍ ଯଦି ପାଉଛୁ, ଜନରେ ଭଲ୍ ପାଉଥିବୁ। ମୋର୍ କସମ ଖାଇଛୁ, ସୁନରେ କସମ ଖାଇଥିବୁ ରେ। ମହରା, ମହରା, ଖାଇଦେଲେ ହେତେ ଜାଣୁଥିବୁ। ମହରା, ମହରା, ଖାଇଦେଲି ହେତେ ଜାଣୁଥିବୁ। ଦୁନିଆ ପ୍ରୀତି କରି ହାତ ଛାଡ଼ି ନାଇଁ ଦେବୁ। ଦୁନିଆ ପ୍ରୀତି କରି ହାତ ଛାଡ଼ି ନାଇଁ ଦେବୁ। ପଛୁରେ ରହିଥିବୁ ମହରା, ମହରା, ଖାଇଦେଲି ହେତେ ଜାଣୁଥିବୁ।